ଅଚିନ୍ତା ଛାଡ଼ ସେନେ। ସତେ କେଁ? ହଁ, ଅଚିନ୍ତା। ଜୟ ଜୟ ହୋ ଜଗନ୍ନାଥ, ଅନାଥ ଜନଙ୍କ ନାଥ, ତୁମ ଶ୍ରୀ ଚରଣ ବିନ୍ଦେ, ତୁମ ଶ୍ରୀ ଚରଣ ବିନ୍ଦେ, କୋଟି କୋଟି ମୋର ଦଣ୍ଡବତ। ଜୟ ଜୟ ହୋ ଜଗନ୍ନାଥ। ବାବୁ ଗୋ, ତ୍ରେତୟା ଯୁଗର କାହାଣୀ ମା, ମୋ ସୀତା ତୁ ରଘୁମଣି ଗୋ, ମୋ ସୀତା ତୁ ରଘୁମଣି। ଏକାଲେ ଚରାଇ ମତେ, ଏକାଲେ ଚରାଇ ମତେ, ନେଉଥିଲା ସେ ଦଶମାଥ। ଜୟ ଜୟ ହୋ ଜଗନ୍ନାଥ। ବାବୁ ଗୋ। ହଁ, ହଁ। ମୁଁ ଥିଲି ମଣିଆ ତଲେ ଗୋ, ତୁମେ ଗଲ ମୃଗୟାରେ ମା, ତୁମେ ଗଲ ମୃଗୟାରେ। କେ କାଲେ ଚରାଇ ମତେ, କେ କାଲେ ଚରାଇ ମତେ, ନେଉଥିଲା ସେ ଦଶମାଥ। ଜୟ ଜୟ ହୋ ଜଗନ୍ନାଥ। ବାବୁ ଗୋ, ତ୍ରେତୟା ଯୁଗରେ ତୁମେ ହେଇଥିଲ ରାମ। ହଏ ଗୋ। ଆଉ ମୁଇଁ ହୋଇଥିଲି ସୀତା। ହଁ, ହଁ। ସେନ କେନ୍ତା ହେଲା? ସେହି ପଞ୍ଚବଟୀ ବନରେ ହଏ ଗୋ। ଯାଇକରି ସେନ ରହିଥିଲା। ତ ତୁମେ ଯେତେବେଲେ ମୃଗୟା ମାରବା ଲାଗି ଗଲ, ହଏ ଗୋ। ତ ସେଥି ଟାଇମରେ ମୁଇଁ ଡାକିଥିଲି ଯେ ତୁମେ କାଁ ହେଲା ଯେ ମୋର୍ ଡାକେ ନାଇଁ ଶୁନଲ? ଇଟା ଟିକେ ବୁଝେଇ ଦିଅ ଆମକୁ ଯେ ଆମେ ଶୁନମୁ ବୋଲୁଛୁଁ। ସତେ କାଁ? ହଏ। ବାବୁରେ, ଉଠ ସଖା। ବାବୁରେ, ମାଇ ଘରେ କାଁ ବୋଲୁଛନ୍ ଜାନିଛୁ କାଁ? ଯେତେବେଲେ ତ୍ରେତା ଯୁଗେ ତୁମେ ରାମ ରୂପ ହେଇଥିଲ, ଆର୍ ମୁଇଁ ସୀତା ରୂପ ହେଇଥିନି। ତ ସେଇ ସମୟରେ ମତେ ସେଇ ଲଙ୍କାର ରାବଣ ଆସିକରି ଚୁରେଇ ନେଇ ଯାଉଥିଲା। ସେଇ ସମୟରେ ତୁମେ ମୃଗୟା ମାରି ଯାଇଥିଲ। ଯାଇଥିଲ, ଦୁଇ ଚାର ପାହା ଭାଲ ଯାଇଥିବ। ମୁଇଁ ସେ ଟାଇମରେ ରକ୍ଷା କର, ରକ୍ଷା କର, ହେ ହରି, ହେ ରାମ ବଇନି, ମୋର ଡାକ୍ କେନ୍ତା ନାଇଁ ଶୁନଲ ବୋଲୁଛନ୍। ଯେ ଇ କଥା କହିଦେଲେ କବାଟ ଖୁଲବ କାଁ? ଆମର ମନକେ ଗଲେ। ଇବେ ଆମର ମନ ନାଇଁ ନା କେ, ଆମର ମନକେ ଗଲେ ତୁମର କଥା। ବାବୁରେ, ଆରେ ନିଜର ଭଞ୍ଜା ବଛରା ବଲତେ ଘର ଭିତରକେ ନେତେ, ପିଢା ଟିକେ ଚୌକିଟେ ପାରି ଦେତେ, ଗୋଡ଼ ଟିକେ ଧୁଇ ଦେତେ। ହଁ, ଆର୍ ତାରପରେ ପଚରାତେ ଯେ ଭଞ୍ଜା, କେନ୍ତା କେନ୍ତା ତମର ଘର ଆଡ଼େ ଧାନ ଚଉଲ କେତେ କେତେ ପାଇଛ? ନାଇଁ କାଁ? ହେନ୍ତା ବଲତୁ? ହଁ। ନାଇଁ, ନାଇଁ, ହେନ୍ତା ନାଇଁ ବୋଲ। ଇଟା କହେଲା ତାକରେ ଆମେ ବିଶ୍ୱାସ କରମୁ। ସତେ କାଁ? ବାବୁରେ, ହେନ୍ତା ହେଲେ ଆଗୋ ମାଇ, ହେ ତମର କାନ୍ତରାର ବାଲକେ ଟିକେ କେରେ ଦେଇଥ, ଭଲସେ ଶୁଭା। ବାବୁରେ, ଆର୍ ଶୁଣ ଶୁଣ ସେଦିନର କଥା, ମାଇ ଗୋ ରସଲତା ଗୋ ରସଲତା, ମାଇ ରସଲତା। ଆର୍ ଶୁନୁଥ ଗୋ, ଶୁନୁଥ ସେ ତ୍ରେତା ଯୁଗର କଥା। ବାବୁ, କହିଲେ ମାନେ କାଁ? ଆର୍ ଶୁଣ ଶୁଣ ସେଦିନର କଥା। ବାବୁରେ, ସଖା, ମୁଇଁ ମୁଇଁ ବୁଢ଼ା ବୁଢ଼ୀ ଲୋକ୍ ନାଇଁ ସେ ରେ ବୁଆ। ଆର୍ ମତେ ତୁମେ ହଲେ ଝୁଲେ ନି ନିଅ। ଠିକ୍ ଅଛେ। ଆର୍ ଶୁଣ, ଶୁଣ ସେ ଦିନର କଥା। ଶୁଣ, ଶୁଣ ସେ ଦିନର କଥା, ମାଇ ଗୋ ରସଲତା ଗୋ ରସଲତା, ମାଇ ରସଲତା। ମାଇ ଗୋ, ଆର୍ ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ଯାହା ତହିଁ ଘଟିଲା ସେ କଥା, ଯାହା ତହିଁ ଘଟିଲା ସେ କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ବାବୁରେ। ଏ ପିଲା। ହଁ, ହଁ। ଗଞ୍ଜା ବନେ ବାଟେ ଅଛେ। ସତେ କାଁ? ଆର୍ ପଞ୍ଚବଟୀ ବନେ ଜାନ, ହେଲା ତମେ ତିନି ବନ, ହେଲା ତମେ ତିନି ବନ। ପଞ୍ଚବଟୀ ବନେ ଜାନ, ହେଲା ତମେ ତିନି ବନ, ହେଲା ତମେ ତିନି ବନ। ସଖା ହୋ, ମାଇ ଘରେ କାଣା କରିଥିଲେ? ହଁ। ସେଇ ପଞ୍ଚବଟୀ ବନରେ ତିନିଟା ରୂପ ଧାରଣ କରିଥିଲେ। ସେଟା କାଏଁ କାଏଁ ରୂପ? କାଏଁ କାଏଁ ରୂପ? ବାବୁ, ଗୁଟେ ହଉଛେ ସତ୍ୟ ସୀତା, ହଁ। ଆଉ ଗୁଟେ ହଉଛେ ରଜ ସୀତା, ହଁ। ଆଉ ଗୁଟେ ହଉଛେ ତମଗୁଣୀ ସୀତା। ହଁ। ହେଲେ ବାବୁ, ତିନିଟା ସୀତା ତ ରାମଚନ୍ଦ୍ର ଭଗବାନଙ୍କୁ ନେଇ ଡାକିଥାଇ, ହଁ। ରକ୍ଷା କର ବୋଲି। ବେଲେ ସେ ତିନିଟା ସୀତା ରହିଲେ କେନ୍ କେନ୍ ଜାଗାରେ? ହଁ। ସଖା ହୋ, ଆର୍ ସତ ରଜ ତମ ତିନି ସୀତା, ରସଲତା ଗୋ ରସଲତା, ଆମର ରସଲତା। ସତ ରଜ ତମ ତିନି ସୀତା, ରସଲତା ଗୋ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ବାବୁ, ଠିକ ଅଛୁ ରେ ବୁଆ। ହଁ। ବାବୁରେ, ସେ ତିନିଟା ସୀତା କେନ୍ କେନ୍ ଜାଗାରେ ରହିଲେ? ଶୁଣୁଥ ଗୋ ମାଇ। ଶୁଣୁଛୁ। ଆର୍ ସତୟ ସୀତା ଅଗନିରେ, ରଜ ସୀତା ମରଙ୍ଗରେ ମାଇ, ରଜ ସୀତା ମରଙ୍ଗରେ। ବାବୁରେ, ସଖା, ଖାଲି ଗୀତ ଗାଇଦେଲେ ନାଇଁ ହୁଏ ପିଲା। କଥାରେ ନାଇଁ ଅଛେ, ହଁ। ପାଣିକେ ଯେ ଫାଟ, ହଁ। ଆର୍ ଗୀତକୁ ଯେ ଗତ, ଗତ। ଆର୍ ଖେତକୁ ଯେ ଖତ। ଖତ ବଏ। ହଁ। ବାବୁ, ଖାଲି ଗାଇଦେଲେ ଗୀତ ନି ହୁଏ ପିଲା। ନି ହୁଏ, ନି ହୁଏ। ତାର ଭାବ ଅର୍ଥ ବୁଝି ପାରବାର କଥା। ହଁ। ନାଇଁ କାଁ ବାବୁ? ମାଇ ଗୋ, ସେହି ସତ୍ୟ ସୀତା ରହିଲେ ଅଗ୍ନିକୁଣ୍ଡକୁ ଯାଇକରି, ରଜ ସୀତା ମୋର ରଙ୍ଗରେ ରହିଲେ, ମୋର ଜଙ୍ଘରେ ରହିଲେ। ସତେ କେଁ? ଆର୍ କୁଟୀରର ତମ ଗୁଣୀ ସୀତା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। କୁଟୀରର ତମ ଗୁଣୀ ସୀତା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ବାବୁ, ସେଇ କୁଟୀରରେ ଥିଲେ କେନ୍ ସୀତା? ହଁ। ତମ ଗୁଣୀ ସୀତା। ହେଲେ ତମ ଗୁଣୀ ସୀତା କାଣା କଲେ ଜାନିଛ କାଁ? କାଣା ହେଲା? ତମ ଗୁଣୀ ସୀତା ତମ ଗୁଣରେ ରାଖିଥିଲେ, କ୍ରୋଧ କରି କରି ରାଖିଥିଲେ। ବାବୁ, ଜଣେକେ ଯଦି ତୁଇ ସୁତ୍ରେ କରି ଡାକବୁ ବେଲେ, ହଁ, ସେ ସୁତ୍ରେ ସୁତ୍ରେ ଆସବା। ପୁରାପୁରି। ଆର୍ ଜଣେକେ ଏ ଇଆଡ଼େ ଆ ତ ବେଲେ, ସେ କାଁ ବଲବା? କାଁ ବୋଲଛେ? ଯାଉଛେଁ ରେ ବେଟା ବଲବା। ନାଇଁ କାଁ? ହଁ। ସେଇ ତମ ଗୁଣୀ ସୀତା କ୍ରୋଧରେ ଡାକିଥିଲେ, ଅହଙ୍କାରରେ ଡାକିଥିଲେ ରାମଚନ୍ଦ୍ର ଭଗବାନକେ, ରକ୍ଷା କର, ରକ୍ଷା କର ବୋଲିକରି। ତେଣୁକରି ରାମଚନ୍ଦ୍ର ଭଗବାନ ତାଙ୍କର ଡାକ ନାଇଁ ଶୁଣିଥିଲେ। ଆର୍ ତମ ଗୁଣୀ ସୀତା ତମେ ଡାକିଲ ତ କ୍ରୋଧ ମନେ ଗୋ, ଡାକିଲ ତ କ୍ରୋଧ ମନେ ଗୋ, ତେଣୁ ନ ଶୁଣିଲି କର୍ଣ୍ଣେ। ବାବୁରେ, ସଖା ହୋ, ଆର୍ ତମ ଗୁଣୀ ସୀତା ତମେ ଡାକିଲ ତ କ୍ରୋଧ ମନେ ଗୋ, ଡାକିଲ ତ କ୍ରୋଧ ମନେ ଗୋ, ତେଣୁ ନ ଶୁଣିଲି କର୍ଣ୍ଣେ। ବାବୁ, ତେଣୁ କଥାରେ ଅଛେ ବେଲା ଗୁଟେ କଥା। କାଣା ଜାନିଛୁ କି? ଇ ଗୀତ ହେନ୍ତା ହେସି ରେ ବୁଆ। ବାବୁରେ, ସେହି ସୀତା ମାତା କାଣା କରିଥିଲେ? କାଣା କରିଥିଲେ? କ୍ରୋଧ, ଅହଙ୍କାର ଭରି ଥିଲା। ଆର୍ ଡାକ ଦେଇଥିଲେ ବୋଲିକରି, ହଁ, ନାଇଁ ଶୁଣିଥିଲେ ପିଲା। ହଁ। ହେଥିଲାଗି କାଁ ବୋଲୁଛେ? ଭକ୍ତିର ପ୍ରୀତି ନାହିଁ ଯାର, ସେ କେହ୍ନେ ପାଏ ମୋ ପୟର। ହଁ। ଆଁ? ହଁ। ମାଇଁ ଘରେ ତ ଡାକୁଛନ୍ ପାଖେ ଆରୁ ମୁଡ଼ିଆ ମାରୁଛନ୍ ପାଖେ। ପାଖେ, ବୋଲ। ନାଇଁ କାଁ? ହଁ। ଶୁନିଥିତେ? ହଏ। ଆର୍ ଗୋ ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ମାଇଁ, ସେ ଡାକ କି ମୁଁ ଶୁଣନ୍ତି। ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ମାଇଁ, ସେ ଡାକ କି ମୁଁ ଶୁଣନ୍ତି। ଗୀତ କହେ ବଜରଙ୍ଗୀର ବେଟା, ଗୀତ କହେ ବଜରଙ୍ଗୀର ବେଟା, ମାଇଁ ଗୋ ରସଲତା ଗୋ ରସଲତା ମୋ ଭାନୁ ଦୁହିତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ବାବୁ, ହେଲା କାଁ ଯେନ୍ଟା ପଚାରିଥିଲ ବଲ ବୁଝା। ଆଗୋ ହେଲା କାଁ ଖୁଲ। ସକାଳ ପେଲା ନା ବୁଆ। ବୁରୁଷ ବୁରୁଷ ହେଲେ କରମୁ ତୁମର ଘରେ। ଜାନୁ ନୁନି। ମା ଗୋ, ଇଟା ସେ ଯଶୋଦା ରାଣୀର ପୁଅ ଶ୍ରୀ କୃଷ୍ଣଚନ୍ଦ୍ର ତ ନିଜେ ଆମର ଭଞ୍ଜା ଆସିଛନ୍। ଯେ ନା ଗୋ ବାବୁ ମାନେ, ହେନ୍ତା ହେଲେ ଦହି ମହି ଖିରି ପୁରୀ ଟିକେ ଦେଇ ଦଉଛୁ, ଖାଇକରି ଯିବ। ଦିଅ। ହାୟ। ବାବୁରେ, ସଖା ହୋ। ଏ ନନି, ଝର ଝର ଝରେ ଝରି ଆକାଶେ ଆର୍ ଯାଉଛେ ଝରି ଝିଲିମିଲିଆ କାଏଁ ଝରନ ପାନି। ଏ ତତେ ମାଇ ମାଇ ବୋଲି ଡାକୁଛେ କେତେ, ନାଇଁ ଶୁନୁଛୁ ଗୋ ରାଧିକା ରାନୀ। ବାବୁରେ, ଦିନ ଗନି ଗନି ବରଷ ହେଲାନ, ଦିନ ଗନି ଗନି ବରଷ ହେଲାନ। ମାଇ ଗୋ, ଆଗୋ ମାଇ, ଏ ମତେ କେଭେ ନା ପିଲାଲୁ ପିରତିର ପାନି, ପିରତିର ପାନି ଗୋ ଗେହ୍ଲେଇ ରାନୀ। ତତେ ମାଇ ମାଇ ବୋଲି ଡାକୁଛେ କେତେ, ନାଇଁ ଶୁନୁଛୁ କାଁ ହେଲୁ ଭଏରି। ଏ ତତେ ମାଇ ମାଇ ବୋଲି ଡାକୁଛେ କେତେ, ନାଇଁ ଶୁନୁଛୁ, ନାଇଁ ଶୁନୁଛୁ, ମୁହଁ ଫୁଲଉଛୁ କାଁ ରାଧିକା ରାନୀ। ବାବୁରେ, ଆରେ କହ ଧନ ତୋର କେତେଟା ଜୀବନ, ମତେ ଗୋଟେ ଦେଇଥିଲୁ ଧନ, ମତେ ଗୋଟେ ଦେଇଥିଲୁ ଧନ, ହେଲେ ଆର୍ ଗୋଟେ ଜୀବନ ପଠାନେ ଥିଲା, ସେ ହେଲା ତୋର ଜୀବନ, ଜୀବନ। ହେଲେ ଆର୍ ଗୋଟେ ଜୀବନ କେନ୍ଠାନେ ଥିଲା, ସେ ହେଲା ତୋର ଜୀବନ। ଦିନ ଗନି ଗନି ବରଷ ହେଲାନ, ଦିନ ଗନି ଗନି ବରଷ ହେଲାନ। ମାଇ ଗୋ, ଏ ମତେ କେଭେ ନାଇଁ ଚଖାଲୁ ପିରତି ପାନି, ପିରତି ପାନି ଗୋ ରାଧିକା ରାନୀ। ଏ ମତେ କେଭେ ନାଇଁ ପିଲାଲୁ ପିରତି ପାନି, ପିରତି ପାନି ଗୋ ରାଧିକା ରାନୀ। ଏ ମତେ କେଭେ ନାଇଁ ଚଖାଲୁ ପିରତି ପାନି, ପିରତି ପାନି, ପିରତି ପାନି ଗୋ ରାଧିକା ରାନୀ। ଯେ ନାନୀଲ। ଆଗୋ ମାଇ, ସମୟ ବି ହେଇଗଲାନ, ଆର୍ କବାଟ ଟିକେ ଖୋଲି ଦିଅ। ଶୁଣି ରାଧିକା ହୋଇଲେ ମଉନା। ଆଗୋ ମଦନ ଆତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଖଞ୍ଜା ଗଲି ସହିତେ ଶ୍ୟାମ ଭିତରକୁ ଗଲି। ଏତେ ବୋଲି ହରି ବେନି ଭୁଜ ତୋରି ନାରାୟଣ ନାରାୟଣ ହେ। ହରି ପଲଙ୍କ ପରେ ବସିଲେ ଦୀନବନ୍ଧୁ ହେ।